ଆଜି ହଉଛେ ମେ 26 ତାରିଖ। ଆଜି ସକାଲର ବଡ଼ ଅପଡେଟ୍ ଗୁଟେ ଆଜ୍ଞା, ଯାର୍ ଧାନ୍ ଧୁନି ଗଦେଇଛନ୍ ବେଲେ ବସ୍ତା ବସ୍ତି ଆନିକରି ଭରିଥଉନ୍, ନି ହେଲେ ପାଲ୍ ପୁଲି ଆନିକରି ଢାବିଥଉନ୍। କାଁ ହେଲା ଯେ ବେଲେ ଆଜି ଠାରୁ କରି ଘୂର୍ଣ୍ଣି ବାତ୍ୟା ଚାଲିଛେ ଆଜ୍ଞା, ବହୁତ ଜୋରରେ ବର୍ଷା ହେବା। କେନ୍ ଜିଲ୍ଲାରେ ବର୍ଷା ହେବା କାଣା ଯେ ମୁଇଁ ଆଗକେ ଟିକେ କହେମି। ନୂଆ ନୂଆ ଯଦି ବି ଆପଣମାନେ ମୋର୍ ଭିଡିଓକେ ଦେଖୁଛନ୍ ବେଲେ ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ, ଆର୍ ଭିଡିଓକେ ଲାଇକ୍ ବି କରିଦେଇଥିବେ, ବୁଝଲେ କି ନି? ଯେନ୍ତା ମୁଇଁ ନୂଆ ନୂଆ ଭିଡିଓ ଛାଡୁଥିମି, ଆପଣମାନଙ୍କର ପାଖକେ ଜଲ୍ଦି କରି ପହଞ୍ଚି ଯୁଥିବା। ଆର୍ ଆପଣ କମେଣ୍ଟ ବି ଟିକେ ଟିକେ କରିଦେବେ ବେଲେ ଆଜ୍ଞା ମତେ ତାକତ୍ ମିଲସି ଆଜ୍ଞା, ବୁଝଲେ କି ନି? ମୁଇଁ ନୂଆ ନୂଆ ଭିଡିଓ କରି ଛାଡ଼ମି, ମୋର୍ ଦର୍ଶକମାନେ ଜଲ୍ଦି କରି ଦେଖିପାରବେ ବୋଲି ମୁଇଁ ଆର୍ ଟିକେ ଖୁସି ହେଇଯାଏସି, ବୁଝଲେ କି ନି? ତ ଡେରି ନି କରିକିନା ଚାଲୁନ୍, କେନ୍ କେନ୍ ଜିଲ୍ଲାରେ ପାଏନ୍ ବର୍ଷା ହେବା ଯେ ସେଟା ଶୁନମା ଆମେ। ଦେଖୁନ୍ ଆଜ୍ଞା, ପାଣିପାଗଟା ଦେଖଉଛେ କୋରାପୁଟ ଜିଲ୍ଲା, ରାୟଗଡ଼ା, ଗଜପତି, କଳାହାଣ୍ଡି, କନ୍ଧମାଳ, ନୂଆପଡ଼ା, ଖୋର୍ଦ୍ଧା, ପୁରୀ, କଟକ, ଜଗତସିଂହପୁର, ଯାଜପୁର, ବାଲେଶ୍ୱର, କେନ୍ଦୁଝର, ମୟୂରଭଞ୍ଜ। ଇ ଜିଲ୍ଲା ମାନକେ ପାଣିପାଗ ଟିକେ ବେଶୀ ଦେଖଉଛେ ଆଜ୍ଞା, ସତର୍କ ହେଇଯାଉନ୍। କାଁଜି ବେଲେ ପାଏନଟା କେତେବେଲେ ବି ଠିକ୍ ଠିକଣା ନିସେ, ଏସିନ୍ ବି ବର୍ଷି ଯିବା, ଲେଟ୍ ବି ହେଇଯିବା 2 ଦିନ, ପାଏନ୍ର କିଛି ଗ୍ୟାରେଣ୍ଟି ନି ନା, ବୁଝଲେ କି ନି? ହେଥିର୍ ଲାଗି ଆପଣମାନେ ଆଲର୍ଟରେ ରହୁନ୍। ପାଏନ୍ ବର୍ଷା କେତେବେଲେ ବି ହେଇଯିବା, ଅଚାନକ ବି ହେଇଯିବା, କାଁ ଗ୍ୟାରେଣ୍ଟି ଆଜ୍ଞା? ପାଏନ୍ ବର୍ଷା ହଉ ବି ଥିବା ଗୁଟେ ଦିନ, ହେ ଆଡ଼ୁ ନାଇଁ ବି ହୁଏ, ବାଦଲ ପାଗ ବି କରବା ଆଜ୍ଞା। ଇ କଥା ମୁଇଁ ନି କହେବାର୍ ଆଜ୍ଞା, ପାଣିପାଗ ବିଭାଗରୁ ସୂଚନା ଆଇଛେ ବୋଲି ମୁଇଁ ଆପଣମାନକେ ଜଣେଇ ଦଉଛେ। ମୋର୍ ମନ୍ ଭିତରୁ ମନେ କରେ ଇଟା ମୁଇଁ ନି ଛାଡ଼ବାର୍, ବୁଝଲେ କି ନି? ଯେନ୍ଟା ପାଣିପାଗ ସୂଚନା ଦେଇଛନ୍, ସେ ଆଡ଼ୁକିରା ମୁଇଁ ଆପଣମାନକେ ଦେଖିକରି ଇଟା ୟୁଟ୍ୟୁବ୍ ମାଧ୍ୟମରେ ସୂଚନା ଦଉଛେ, ଆପଣମାନେ ବି ଜାନିପାରୁନ୍ ବୋଲି। ତ ଭିଡିଓଟା ଏତେ ଥିଲା ଆଜ୍ଞା। ଭିଡିଓ ଭଲ୍ ଲାଗିଥିଲେ ନିହାତି ଭାବରେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ, ଆରୁ ଭିଡିଓକେ ଲାଇକ୍ ଗୁଟେ କରିଦେବେ, ବୁଝଲେ କି ନି? ଆର୍ କମେଣ୍ଟ ଗୁଟେ ଗୁଟେ ବି କରିଦେବେ। ଧନ୍ୟବାଦ।